ନମସ୍କାର, ମୁଇଁ ଆଜକାଲିର୍ ବିହାକେ ନେଇକରି ଗୁଟେ କବିତା ଆନିଛେଁ। ଆଶା କରୁଛେଁ ସେ କବିତାଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, କମେଣ୍ଟ କରବେ ଆରୁ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ବୟସ୍ ଗଡୁଛେ, ଦିନ୍ ବି ଗଡୁଛେ, ଠିକ୍ ଟାଇମ୍ ନେ ମୁନୁଷ୍ ନାଇଁ ହେଇ ପାରବାର୍ ବିହା। ବୟସ୍ ଗଡୁଛେ, ଦିନ୍ ବି ଗଡୁଛେ, ନାଇଁ ହେଇ ପାରବାର୍ ବିହା। ଟୁକେଲ୍ ଘରକେ ଟୁକେଲ୍ ଦେଖି ଯିବ ବେଲେ ଏକେ ସାରି ବୋଲୁଛନ୍ ଚାକରିଆ। ଚାକରିଆ କାଣା ଦେଖୁଛ ଭାଇ, ଦେଖ ଭଲ୍ ମୁନୁଷ୍‌କେ। ହଁ, ଚାକରିଆ କାଣା ଦେଖୁଛ ଭାଇ, ଦେଖ ଭଲ୍ ମୁନୁଷ୍‌କେ, ଯାହାର୍ ସାଙ୍ଗେ ତ ତମର୍ ଝି ସବୁଦିନ ରହେବା ସୁଖେ। ଟୁକେଲ୍ ଘରର୍ ଲୋକ୍ ଫେର୍ କରସନ୍ କେତେ ଭୁରକୁଟି, ଟୁକେଲ୍ ଘରର୍ ଲୋକ୍ ଫେର୍ କରସନ୍ କେତେ ଭୁରକୁଟି, ଜାନି ଯୌତୁକ୍ ଦେଇ ନେସନ୍ ଯେ ହେଇଯାସି ପୁରା କୁରକୁଟି। ଝି ତ ଦେଲନ, କେତେ ହେଲାନ ହୋ, କାଁ କରୁଛ ଏତେ? ଜାନି ଯୌତୁକ୍ ବନ୍ଦ ହେତା ବେଲେ ଭଲ୍ ତ ଲାଗତା ମତେ। ବୁଆ ଗୁଟେ ଝିକେ ବିହା କରି କରି ଦେସି ତ ସବୁ ସାରି। ବୁଆ ଗୁଟେ ଝିକେ ବିହା କରି କରି ଦେସି ତ ସବୁ ସାରି। ନିଜର୍ ଝିକେ ସୁଖେ ରଖବାର୍ ଲାଗି ନିଜର୍ କଥା ଦେସି ପାସରି। ତାର୍ ଝି ଯେବେ ହସି ହସି କରି ତାର୍ ଶାଶ୍ ଘରନୁ ଆଏସି, ବିହା କରବାରଟା ସଫଲ୍ ହେଲା ବୋଲି ତାର୍ ମନ୍‌କେ ଟିକେ ଲାଗ୍ସି। ଯଦି ତାର୍ ଜୁଆଇଁ ବାହାରଲା ମଦୁଆ ଆର୍ ଗଞ୍ଜିଆ, ଯଦି ତାର୍ ଜୁଆଇଁ ବାହାରଲା ମଦୁଆ ଆର୍ ଗଞ୍ଜିଆ, ବୁଆର୍ ମୁଡ଼େ ତ ଚଡ଼କ୍ ପଡ଼ିଯାସି, ହେଇଯାସି ଅଧା ଦିନିଆ।